ନମସ୍କାର, ମୋର୍ ଭାଷା ନ୍ୟୁଜ୍‌କେ ଆଜି ଆମେ ସ୍ୱାଗତ କରୁଛୁଁ। ଆଜି ଆମେ ଅଛୁଁ ଟିଟଲାଗଡ଼ର ହାଟପଦା ପଡ଼ାର ଗୋରୁ ବଜାର ପାଖେ ଯେନ୍ ଗୋଶାଳା ରହିଛେ, ସେ ଗୋଶାଳା ପାଖେ ଅଛୁଁ। ତ ଇନର୍ ସମସ୍ୟା ହେଲା, ଯେନ୍ ଡ୍ରେନ୍ ରହିଛେ, ଆପଣମାନେ ଦେଖୁଛନ୍, ସିଧାସଳଖ ଦେଖୁଛନ୍, ଯେନ୍ ଡ୍ରେନ୍ ରହିଛେ, ସେ ଡ୍ରେନ୍ ପୁରା 12 ମାସି ପୁରା ଏନ୍ତା ଜମା ରହୁଛେ। କାରଣଟା ଇ ଗୋଶାଳାରେ ଯେନ୍ ଗାଈମାନେ ଅଛନ୍, ସେ ଗାଈମାନଙ୍କର ଯେନ୍ ଗୋବର ପାଣି ଗୁଡ଼ାକ ଆସୁଛେ, ଆଉ ଇନେ ଯେନ୍ ବ୍ୟବହାର କଲା ପାଣି ଡ୍ରେନ୍‌ରେ ଏକା ପଡୁଛେ। ତ ଗୁଟେ ଡ୍ରେନ୍‌ରେ ଉଭୟ ପାଣି ଆସଲା ବେଲେକେ ଗୋଶାଳାର ଗୋବର ପାଣି ମାନେ ଆଉ ଜନସାଧାରଣ ବ୍ୟବହାର କଲା ପାଣି ଗୁଟେ ଡ୍ରେନ୍‌ରେ ଆସଲା ବେଲେ ଡ୍ରେନ୍‌ଟା ଛୋଟ ହେଇଯାଉଛି, ଯେନ୍ଥିର୍ ଲାଗି ପୁରା ଓଭରଫ୍ଲୋ ହେଇକରି ପାଣିଟା ପୁରା ରାସ୍ତା ସବୁବେଳେ ଜାମ୍ ରହୁଛି। ତ ସ୍ଥାନୀୟ ଲୋକ ଇନେ ସରକାରକୁ ଅନୁରୋଧ କରୁଛନ୍ କି ରାସ୍ତା ମାନେ ଡ୍ରେନ୍‌ଟା, ରାସ୍ତାର ଯେନ୍ ଡ୍ରେନ୍ ଅଛେ, ସେ ଡ୍ରେନ୍‌ଟା ଟିକେ ଚଉଡ଼ା ହେଲେ ପାଣିଟା ଭଲ୍ ହିସାବରେ ଯାଇପାରବା। ଆଉ ଯେନ୍ଟା ଲାଷ୍ଟ ତକ୍ ଯିବାର କଥା, ସେ ହିସାବରେ ଟିକେ ଡ୍ରେନ୍‌ର ବ୍ୟବସ୍ଥା ଭଲ୍ ଭାବେ କଲେ ଲୋକେ ଟିକେ ଉପକୃତ ହେଇପାରତେ। ଆଉ ହେନ୍ତା ତ ଯାହା ବି ହଉ, ଟିଟଲାଗଡ଼ ପରିବେଶରେ ଗୋରୁ ଗାଈଙ୍କର ସଂଖ୍ୟା ଯେନ୍ ହିସାବରେ ବଢୁଛେ, ତ ଯାହା ବି ହଉ, ଗୋଶାଳା ବୋଲିକରି ଗୁଟେ ମାନବିକତା ଚିନ୍ତା କରି କରି ଗୋଶାଳା ଭଲ୍ ଜିନିଷଟେ ଖୋଲି କରି ସମସ୍ତେ ଗୋମାତା ମାନଙ୍କୁ ସେବା କରି କରି ବହୁତ ସୁନ୍ଦର ହିସାବରେ ରଖିଛନ୍। ତ ଇନେ ପ୍ରଶାସନର ଯେନ୍ ମ୍ୟୁନିସିପାଲିଟିର ବି ଟିକେ ଅଧିକାର ରହୁଛେ କି ଯାହା ବି ଟିକେ ଯେ ଦାୟିତ୍ୱ ରହୁଛେ ତାଙ୍କର, ଯେନ୍ ଡ୍ରେନ୍ ଫ୍ରେନ୍ ଏଇ ସବୁ ଜିନିଷକେ ଟିକେ ବୁଝାବୁଝି କଲେ ଲୋକଙ୍କର ଉପକାର ହେବା ବୋଲିକରି ସମସ୍ତେ ଆଶା ରଖୁଛନ୍। ମୋର୍ ନାଁ ରଫିକୁନ ବିବି। କାଣା ଅସୁବିଧା କାଣା ହଉଛେ? ରୋଡରେ ଚାଲି ନାଇଁ ହଉଛେ। ହଁ, ପାନି ଘର୍ ମାନକରେ ପଶି ଯାଉଛେ, ସାପ ପଶି ଯାଉଛେ, ବିଛୁ ପଶି ଯାଉଛେ, ରହି ନାଇଁ ପାରୁଛୁ। ଆମର୍ ଛୋଟ୍ ଛୋଟ୍ ଛୁଆମାନେ ଅଛନ୍, କେନ୍ତି କରି ରହେମୁ କୁହ? ତ କାଣା ଆଶା କରୁଛ କାଣା? ଆମେ କହୁଛୁଁ କି ରୋଡ ନିକେ ପୁରା ଏକଦମ୍ କ୍ଲିୟର ହେବାର୍ ଚାହି, ନାଲି କ୍ଲିୟର ହେବାର୍ ଚାହି। ତ ଯେନ୍ତି ପାନି ଭାଗି ଯିବା ସେ କଥା କହୁଛୁଁ ଆମେ, ରହେବାର୍ ନାଇଁ କଥା। छोटे छोटे हैं, छोटे छोटे, बहुत तकलीफ होता है। आधी रात के भी गाड़ी लोग जाना आना करता है। आप लोग मेहरबानी करके थोड़ा रोड बना दीजिए, नाली भी बना दीजिए, सबके लिए सुविधा कर दीजिए। और इससे कैसे आप लोग बोलिए उधर। ଚାଲି ନି ହେବା ନା, ମେନ୍ କଥା। କାଣା ଅସୁବିଧା, କାଏଁଥିର୍ ଲାଗି ନାଇଁ ଚାଲି ହେବାର୍? रोड तो ठीक नहीं ना, कादो केचड़ सब, सबका जगह का रोड बन गया, यहीं का नहीं बना है। हाँ, हाँ। रात को भी जाएंगे, तकलीफ होता है। यहाँ तो लेटरिन बाथरूम नहीं तो हम तो आएंगे एक रात को। देख ली, कर ली ना। वो उधर हमारा हमको रोड थोड़ा बना दो और कुछ नहीं है, हमको और कोई तकलीफ नहीं है। ଡ୍ରେନ୍ ମାନେ ଅବ୍ୟବସ୍ଥା ପଡ଼ିଛେ ବହୁତ ଗୁଡ଼ା ପଡ଼ାରେ। ଆମର ଯେନ୍ଟା 14 ନମ୍ବର ୱାର୍ଡର ଗୋଶାଳା ପାଖରେ ହେଲା ଡ୍ରେନ୍ ମାନେ କିମ୍ବା ଆଉ ବି ବହୁତ ଜାଗାରେ ଏନ୍ତା ଡ୍ରେନ୍ ମାନେ ଅବ୍ୟବସ୍ଥା ହେଇକରି ପଡ଼ିଛେ। ତ ସେନେ ନିର୍ମାଣ କାମ ବି ମାଗୁଛେ। ତ ସ୍ଥାନୀୟ ଲୋକ ଅଭିଯୋଗ କରୁଛନ୍ କି ଡ୍ରେନ୍ ହଉ, ନୂଆ ଡ୍ରେନ୍ ଭଲ ଭାବେ ହଉ, ଚଉଡ଼ା ହେଇକରି ହଉ ବୋଲେ, ଏଇ ଉପରେ କାଣା କହିବେ ଆଜ୍ଞା? କାଉନସିଲର ଯେତେ ଅଛନ୍ ସମସ୍ତେ ପ୍ରପୋଜାଲ ଦେଇଛନ୍ତି, ଗଭର୍ନମେଣ୍ଟକୁ ପଠା ହେଇଛି, ଆସିଲେ କାମ ଆରମ୍ଭ। ଆଚ୍ଛା, ତଥାପି କେତେ ଦିନ ଲାଗିପାରେ, ଉପରେ କାଣା କହିବେ ଆଜ୍ଞା? ଗଭର୍ନମେଣ୍ଟ ଏପ୍ରୁଭ୍ କଲେ କାମ ଆରମ୍ଭ ହେବ। ଟିଟଲାଗଡ଼ ଅଞ୍ଚଳରୁ ଆପଣଙ୍କର ଅଞ୍ଚଳର ଭାଷା, ମୋର୍ ଭାଷା ନ୍ୟୁଜ୍, ସମସ୍ତଙ୍କର ଅଧିକାର।